ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୁହାର ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ ବୋଲିକରି। ଆମେ ତ ସମସ୍ତେ ବହୁତ ବଢ଼ିଆ ଅଛୁଁ। ଆଉ ଆପଣମାନେ ତ ଜାନିଛନ୍, ମୋର୍ ଚ୍ୟାନେଲ୍ର ନାଁ ହଉଛେ ସୃଷ୍ଟି ପିଙ୍କି ଭ୍ଲଗ୍। ତ ଆଜିର୍ ମୋର୍ ଡେଲି ରୁଟିନ୍ ଭ୍ଲଗ୍କେ ଆପଣମାନକେ ସ୍ୱାଗତ କରୁଛେଁ। ତାର୍ ବାପା ଶୁଇଛନ୍ ନ। ଇଟା ସୃଷ୍ଟି ଦେଖୁନ୍, ତାମାନେ ଛୋଟ୍ ଥିଲା ବେଲେ ଗୁଟେ କମଲଟେ ଘିନା ହେଇଥିଲା। ତ ସେ କମଲକେ ଜବରଦସ୍ତି ବୋହରେ ପକେଇଛେ, ମୁଇଁ ଭିତରେ ରଖିଦେଇଥିଲି। ଛୋଟ୍ ବେଲର୍ ତାର୍ ଟେଡି, କେନ୍ତା ମୁଡ଼ିଆ ମାରିଥିଲା ଇଟା ତଲେ। ଇଟା ଦେଖୁନ୍। ଆଉ ଇଟା ହଉଛେ ତାର୍ ଆଉ ଗୁଟେ ଟେଡି, ଇଟା ଇନେ ସାଇଡ୍ ଦି ରଖିଦେଇଛେଁ ଇଟା। ସୃଷ୍ଟି ଭି ଏଖେନ୍ ଉଠିଗଲାନ, ମୁଡ଼କେ ଭୂତନି କରି କରି। ଆଉ ମୁଡ଼୍ କାନ୍ କରି ହେବା ଏଖେନ୍। ତ ଦେଖୁନ୍, ଇଟା ଆମର୍ ସୃଷ୍ଟିର ମେଡିସିନ୍ ସବୁ ଦେଖୁନ୍, ଖାଉଛେ ନ ଏଖେନ୍ ବି। ଇଟା ଦେଖୁନ୍ ତ ଆମର୍ ସୃଷ୍ଟିର ତାର୍ ଜିନିଷ୍ ପତର୍, କେନ୍ତା ତାମାନେ ବିତବିତା କରସି ଘର୍ ଦୁଆର୍କେ ସବୁ। ଇଟା ଦିନେ ଦିନେ ସେ ୱାସିଂ ମେସିନ୍ ଉପରେ ଭି ମଡ଼େଇ ଦେଇଥିସି, ଦିନେ ଦିନେ ନେଇକରି ବାରି ଭି ପକେଇ ଦେଇଥିସି। ଇଟା ତାର୍ ପରୀକ୍ଷା ଲେଖ୍ସି ବୋର୍ଡ। ଦେଖୁନ୍, ଇତି ଭି ନନି ଛୁଆଟେ ଅଛେ। ଆଉ ତୋର୍ ବେଗ୍ ଦେଖେଇ ଦେ ବେଟା, ତୋର୍ ବେଗ୍ ଥି ଭି ନନି ଛୁଆ ଅଛନ୍ ନା? ଛାଡ଼୍। ଓ ଆଦେ ଦୁଇଟା ନନି ଛୁଆ ଇଥି ଭି ଅଛନ୍। ଆଉ ତାର୍ ସ୍କୁଲ ବେଗ୍ ଦେଖୁନ୍, ଇଥି ଭି ଗୁଟେ ନନି ଛୁଆଟେ ଅଛେ। ଆର୍ ଦୁଇଟା, ତିନିଟା ନନି ଛୁଆ ଅଛନ୍ ଇଥି। ଆଉ ଇଟା ତାର୍ ବହି ଖାତା, ଇଟାକେ ଭି ବାରି ପଡ଼୍ସି, ଆଉ ପଟିଥି ପୁରା ବିଛି ବୁନି ଦେଇଥିସି। ସବୁ ସଜେଇ ସୁଜା କରି ମତେ ଫେର୍ ରଖି ଲାଗ୍ସି ଆନିକରି। ଏତ୍କି ଜାଡ଼୍ ଥି ଭି ପଙ୍ଖା ଚଲେଇ ଲାଗୁଛେ, କାଁ କରବେ, ମଶା ହେଇଯାଇଛନ୍। ଆଉ ଯେନ୍ତା 4 ବଜି ଯାଇସି କି ମଶାମାନେ ଗୁଟେ ଗୁଟେ ଢୁକି ଆସନ୍ ଘରକେ, ଚାପ୍ସନ୍, ହେଥିର୍ଲାଗି ପଙ୍ଖା ଚଲେଇ ଦେଇଛୁଁ ଇଟା। ଆଉ ରାତି ତ ମଶାରୀ ପକେଇ ଦେସୁଁ ଆଉ ଶୁଇସୁଁ, ହେଥିର୍ଲାଗି ପଙ୍ଖା ଚଲେଇ ନି ଲାଗେ। ଦିନ୍ ବେଲେ ମଶାରୀ ନି ଲଗାବାର୍, ହେଥିର୍ଲାଗି ଇଟା ପଙ୍ଖା ଚଲେଇ ଲାଗୁଛେ। ଇଟା ମୁଇଁ ବନ୍ଢଉଥିଲି ଘର୍ ଘୁରାକେ ବେଲେ ଆମର୍ ସାନ୍ଟା, ମୋର୍ ନଣନ୍ଦ୍ ଗଲେ ଆଉ ଛାତ୍ ଉପର୍ନୁ କପଡ଼ା ଲତା ଗେରା ସବୁ ଚଉତି ଚଉତା କରି ଆନି ଆସ୍ଲେ। ମୁଇଁ ବନ୍ଢେଇ ବୁନ୍ଢା ସାର୍ବି ଘର୍ ଘୁରା ଗେରାକେ ଆଉ ଯାଇକରି ଆନ୍ବି କହୁଥିଲି। ବେଲେ ତାପ୍ନେ ଯାଇକରି ଆନି ଆସ୍ଲେ କପଡ଼ା ଲତା ଗେରା ସବୁ। ଆଉ ଇଟା ମୋର୍ ବନ୍ଢା ଚନ୍ତ୍ରା ଚାଲିଛେ ଦେଖୁନ୍। ବନ୍ଦ ହେଲା। କାଣା ମାଖୁଛୁ ସୃଷ୍ଟି? ପାଉଡର। ପାଉଡର ଯେ ଆଘେ କଜଲ ଲଗାଲୁ ନ କେଁ? ଦେଖା, ଆଏଖ୍ ଦେଖା। ଆଘେ କଜଲ ଲଗେଇ ଦେଇଛୁ, ପଛେ ପାଉଡର ଲଗଉଛୁ। ତ ତ ଏଖେନ୍ କାମ୍ ତ ସରିଗଲା। ପହେଲା ଟିକେ ଧୁଇ ଧୁଆ ହେଇକରି ରେଡ଼ି ହେଇଯୁଁ, ଆଉ ତାର୍ ପରେ ଫେର୍ ଅଲଗା ଯେନ୍ଟା ବାକି ଅଛେ ସେଟା କର୍ମା ନା କିନି। ଦୁମକା ଦୁମକା ମୁହଁ। ତ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ କୁରି ହେଇ ସାରି ଦେଇଛେଁ। ଆଉ ମୁହେଁ ହେନ୍ତା କିଛି ନି ଲଗେଇ, ଭେସଲିନ୍ ଟିକେ ଲଗେଇ ଦେଇଛେଁ। ମୁହଁ ଗେରା ଫାଟୁଛେ, ଥଣ୍ଡା ତ ବଢ଼ିଛେ। ଆପଣଙ୍କର ଆଡ଼େ ଜାଡ଼୍ କେନ୍ତା ଲାଗୁଛେ ବତାବେ କମେଣ୍ଟ କରିକିରି। ଆମର୍ ଆଡ଼େ ତ ବହୁତ ଜାଡ଼୍ ଲାଗୁଛେ। ମୋର୍ ଆଜ୍ଞା ତ ତାଙ୍କର୍ କାମ୍ ଥି ଲାଗିଛନ୍ ନ, ତାଙ୍କର୍ ଛୁଟି ନିହା ହେ। ମୁଇଁ ପାଏନ୍ ପୁନା ଆନିକରି ତାଙ୍କର୍ ଲାଗି ରଖିଦେଲିନ। ଏଖେନ୍ ଇନୁ ଗଲେ ଯିବି, ଆଉ ଚାହା ଚୁହି ବି ତାଙ୍କର୍ ଲାଗି ବନେଇଦେବି। ସେ ଫ୍ରେଶ୍ ହେଇ ସାରଲା ପରେ ତାହାକେ ଚାହା ପାଏନ୍ ଦେଇଦେଲେ ଫେର୍ ମୋର୍ ଅଲଗା ବୁତା କରବି। ମୋର୍ ଆଜ୍ଞା ଇଟା ଚାହା ପିଉଛନ୍, ଚାହା ଆଉ ଇଟା ମୁରହି। ଇଟା ଦେଖୁନ୍, ଲାଲ୍ ଚାହା ଆଉ ମୋବାଇଲ୍ ଦେଖୁଛନ୍। ଜାଡ଼୍ କେନ୍ତା ଲାଗୁଛେ ଆପଣମାନେ ତ ଜାନୁଥିବେ। ମୁଇଁ ସ୍ୱେଟର୍ ପିନ୍ଧିଛେଁ, ହେଲେ ଭି ବହୁତ୍ ଜାଡ଼୍ ଲାଗ୍ଲା। ଶାଲ୍ ଗୁଟେ ଭି ଇଟା ଉଢ଼ିଛେଁ। ଆଉ ଭାତ୍ ରାନ୍ଧି ସାରିଦେଲିନ। ଦେଖୁନ୍, ଇଟା ଆମର୍ ଚୁହ୍ଲା। ଇଟା ମୁଇଁ ଦାଏଲ୍ ବସେଇଛେଁ। ଦେଖୁନ୍, ଇଟା ପାତଲ୍ ଟିକେ ଏଖେନ୍ ଦେଇଦଉଁ ଏଥି। ବିନ୍ସ କାଟିଛେଁ ଭାଜବି କହିକରି। ତ ଦାଏଲ୍ଟା ସିଝିଗଲାନ ଲେଖେ ଲାଗୁଛେ। ଆସିଗଲୁ ବେଟା। ଏଖେନ୍ ଏଥି ମିର୍ଚା, ଇଟା ଶୁଖା ମିର୍ଚା ଗୁଟେ ଖଣିଥି ଟିକେ ଦେଇ ଦଉଛେଁ। ଆଉ ସରସୋଁ ଟିକେ। ବାବା ମାର୍କେଟ। କାଇଁ? ଜର୍ ହେଇଯାଇଥିଲା, ସ୍କୁଲ ନାଇଁ ଯାଇ, ହେଥିଲାଗି କହିଥିଲି ଯେ ଯଦି ଜର୍ ଆଉ ଥରେ ହେଲା, ବେଲେ ଦେଖବୁ, ଥଣ୍ଡା ପାନି ଭରେଇ ଦେବି ହେ ଡ୍ରମ୍ ଥି, ପୁରା ବରଫକେ ଦେଇଦେବି, ଆଉ ହେଥି ତତେ ଡୁବେଇ ଦେବି ପୁରା, ଦେଖବୁ। ଜରଟା ଛାଡ଼ି ଯିବା। ହେନ୍ତା କହିଲେ। ନାଇଁ ଯାଏ କାଲନୁ ଟିଉସନ୍। ହଁ, ହେନ୍ତା ଟିଉସନ୍ ନି ଯା ବୋଇଲେ କେନ୍ତା ହେବା? ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମର୍ ସୃଷ୍ଟି ଟିଉସନ୍ ନୁ ଆସିଛେ, ଆଉ ଟିଉସନ୍ ନି ଯାଏ କହୁଛେ। ଆଉ ରୁଷି କରି ବସିଛେ ଏଇଠାନେ। ଆମେ ପଢୁଥିଲୁ ବେଲେ ଆମକେ ଗାଲ୍ ନି ଲାଗୁଥିଲା। ଯା ପଲା। ଘି, ହଲ୍ଦି ଟିକେ ଲଗେଇଦେମା। ନୁନ୍ ଟିକେ ବି ଲଗେଇ ଦେଇକରି ସେନ ଢାପି ଦେବି, ଇଟା ହଉଥିବା। ସୃଷ୍ଟିକେ ଫେର୍ ପଢ଼ାବାର୍ ଅଛେ, ଟିଉସନ୍ ନୁ ଆସ୍ଲାନ। ନୁନ୍ଟା ମୁଇଁ ହାତେ ଲଗାସି, ଚମଚ ଥି ନି ଲଗାଏ। ଏ ସୃଷ୍ଟି, ଆ। ଆସ୍ଲୁ? ଆ, ତୋର୍ ବହି ଖାତା ପହରାଲି ନ। କହୁଛୁ? ହେଁ? ଚଲ୍ ବହି। କାଣା କାଏଲ୍କା ଲେଖିଦେବୁ? କାଏଲ୍ ସଣ୍ଡେ। ସଣ୍ଡେ ଯେ ଆଜିର୍ ପାଠ ଆଜି ବେଟା। ନାଇଁ, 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 ହେନ୍ତା ନାଇଁ କହ। ଆରେ ଫ୍ରେଣ୍ଡସ୍ ମାନେ ଦେଖୁଛନ୍ ସଭେ, ଲାଇଭ୍ ଦେଖୁଛନ୍, କାଁ ବୋଲବ? କାଏଲ୍ ସଣ୍ଡେ, କାଏଲ୍। ନାଇଁ। ତ ଫ୍ରେଣ୍ଡସ୍, ଆପଣମାନେ ତ ଦେଖଲେ, ମୁଇଁ ସୃଷ୍ଟିକେ କେତେ କରି ଡାକି ଦେଖଲି ପଢ଼ବାର୍ ଲାଗି, ସେ ନି ଆସଲା। ନି ପଢ଼େ କହେଲେ ନି ପଢ଼େ, ଆସିକରି ବସବା ହେଲେ ବି କିନି ତାର୍ ଧ୍ୟାନ ଇଆଡ଼େ ସିଆଡ଼େ ଥିସି। ଆଜିର୍ ଭିଡିଓଟା ଇନେ ରଖୁଛେଁ। ମୋର୍ ଭିଡିଓଟା ଦେଖବେ ଟାଇମ୍ ବାହାର କରି କରି ଟିକେ। ଆଉ କାଁ କହେସନ୍ କି, ଭିଡିଓ ଯଦି ଭଲ୍ ଲାଗ୍ବା, କମେଣ୍ଟ କରିକରି ବତାବେ। ଆଉ ସୃଷ୍ଟି ପିଙ୍କି ଭ୍ଲଗ୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଠିକ୍ ଅଛେ, ରଖୁଛେଁ, ବାଏ।